Hello friend, welcome. ଦେଖୁନ୍ ଫ୍ରେଣ୍ଡମାନେ, ଆପଣମାନେ ଯଦି ବ୍ଲାଉଜ୍ ନିଜେ ସିଲାସନ୍, ତ ସେହି ବ୍ଲାଉଜ୍ ସିଲାଲା ବେଲେ ଟୁକଡ଼ାଟେ ରହିଯାଏସି, ତ ସେହି ଟୁକଡ଼ାକେ ବେକାର୍ ନି ଭାବବେ। ଆମର୍ ସେହି ଟୁକଡ଼ା କପଡ଼ା ଢେର୍ ସାରା ପଏସା ବଚତ୍ କରିପାରବା। ତ ମୁଇଁ ତିନିଟା ଆଇଡ଼ିଆ ନେଇକରି ଆସିଛେଁ, ତ ଆପଣମାନେ ତିନ୍ହି ଆଇଡ଼ିଆକେ ଦେଖବେ ଆଉ ଦେଖି ସାରଲା ପରେ ଭଲ୍ ଲାଗଲେ, କେନ୍ତା ଲାଗଲା ମୋର୍ ଆଇଡ଼ିଆଟା, କମେଣ୍ଟ ସେକ୍ସନରେ ବତାବେ। ଦେଖୁନ୍, ଏଟା ବ୍ଲାଉଜର ଯେନ୍ ଟୁକଡ଼ା ମାନେ ଅସ୍ତର ହେଲା, ବ୍ଲାଉଜର କପଡ଼ା ହେଲା, ଏନ୍ତା ଟୁକଡ଼ାଟା ବଞ୍ଚି ଯାଇଛେ, ତ ଏଟାକେ ଆମେ ବନାମା। ତ ଏଟାକେ ପହେଲା ଆମେ ସାଇଡ୍ କରିଦେମା ଟୁକଡ଼ା ମାନେ, ଆଉ ଯେନ୍ଟା ବନାମା ସେଟାକେ ଦେଖୁନ୍ ରଖମା। ତ ସେଟା ବାଛି କରି ରଖମା, ଆଉ ଆମେ ଦେଖୁନ୍ ଏନ୍ତା ଛୋଟ୍ ଛୋଟ୍ ଟୁକଡ଼ା ମାନକେ ଆମେ ଜଏଣ୍ଟ କରି କରି ବନାମା। ତ ଆମର୍ ଟୁକଡ଼ା ମାନେ ଭି ବେକାର୍ ନି ହଏ, କିଛି ଭି ପଏସା ଖର୍ଚ୍ଚା ନି ହଏ, ଫ୍ରି ଅଫ୍ କୋଷ୍ଟରେ ବନାମା, ଜିରୋ ପଏସାରେ। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ରଖିଦେମା ତାର୍ ଉପରେ, ଆଉ ଏଟାକେ ଏନ୍ତା କରି ସିଲେଇ କରିଦେମା। ତାର୍ ପରେ ସିଲେଇ କରି ସାରଲା ପରେ ଏନ୍ତା ରଖିକରି ଆଉ ଖଣେ ଟୁକଡ଼ା ଭି ଆମେ ତାର୍ ଉପରେ ରଖିକରି ଏଟାକେ ଭି ଏନ୍ତା ସିଲେଇ କରିଦେମା। ଦେଖୁନ୍, ଏନ୍ତା କରି ଏଟା ସିଲେଇ କରିଦେବେ। ତ ଏଟା ସିଲେଇ କରିଦେଲି ଦେଖୁନ୍। ଆଉ ତାର୍ ପରେ ଏନ୍ତା ସିଲେଇ କଲା ପରେ ଉପରେ ଆମେ ଏନ୍ତା ସିଲେଇ କରିଦେମା, କାଏଁକି ସିଲେଇ କରିଦେଲେ ଏନ୍ତା ବସିଯିବା। ତ ତାର୍ ପରେ ଆମେ ଏନ୍ତା ସ୍କେଲ୍ ଗୁଟେ ନେଇଯିମା ଆଉ ଚିହ୍ନା ଦେଇଦେମା। ତ ଆପଣମାନଙ୍କୁ ଯେନ୍ତା ଡିଜାଇନ୍ ବନାବାର୍ ଲାଗି ଭଲ୍ ଲାଗ୍ବା, ହେନ୍ତା ଡିଜାଇନ୍ ବନାବେ। ତ ମତେ ଏନ୍ତା ଡିଜାଇନ୍ ଭଲ୍ ଲାଗଲା, ତ ଏନ୍ତା ହିସାବେ ଚିହ୍ନା ଦେଇ ଦଉଛେଁ। ତ ଆପଣମାନେ ଏନ୍ତା ନି ବନେଇ କରି ଭି ହେନ୍ତା ହିଁ ପ୍ଲେନ୍ ବନେଇ ପାରବେ। ତ ମୁଇଁ ଦେଖୁନ୍ ଏନ୍ତା ଗୋଟା ପଟି ଲଗଉଛେଁ। ତ ଆପଣଙ୍କର ପାଖେ ଗୋଟା ପଟି ନି ଥିଲେ ହେନ୍ତା ହିଁ ପ୍ଲେନ୍ ବନାବେ। ତ ମୋର୍ ପାଖେ ଗୋଟା ପଟି ଥିଲା, ତ ମୁଇଁ ଏନ୍ତା ଗୋଟା ପଟି ଦେଇକରି ସିଲେଇ ଦେଲି, କାଣା କି ମତେ ଡିଜାଇନ୍ ବନାବାର୍ ଥିଲା। ତ ଦେଖୁନ୍, ତାର୍ ପରେ ଏନ୍ତା ଫର୍ମଟେ ଦେଇଦେବେ ଆଉ ତାର୍ ପରେ ଏଟା ସିଲେଇ କରିଦେବେ। ତ ଫର୍ମଟା ଭି ଆମେ ଯେତେବେଲେ ଶାଢ଼ୀ କିଣି ଆନସୁଁ ସେଥି ଥିସି, ତ ସେଟା ଭି ଫ୍ରି ଅଫ୍ କୋଷ୍ଟରେ ମିଲି ଯାଏସି। ଦେଖୁନ୍, ଚେନ୍ ଭି ଏନ୍ତା ଲଗେଇଦେବେ ଆଉ ଚେନ୍ଟା ଭି ଫ୍ରି ଅଫ୍ କୋଷ୍ଟରେ ଅଲଗା ଗୁଟେ ଭେଣ୍ଟିରେ ଥିଲା, ତ ସେଟାକେ ମୁଇଁ ଏନ୍ତା ବାହାର କରି କରି ରଖିଥିଲି ଆଉ ସେହିଟାକେ ଇଥି ୟୁଜ୍ କରୁଛେଁ। ତ ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେବେ। ଆପଣଙ୍କର ପାଖେ ପୁରୁନା ଭେଣ୍ଟି ଥିଲେ ସେଥିର୍ ଚେନ୍କେ ରଖିଥିବେ, ଭେଣ୍ଟି ଖରାପ ହେଇଗଲେ, ଆଉ ସେଟାକେ ୟୁଜ୍ କରବେ। ତ ଦେଖୁନ୍, ଏଟା ଅସ୍ତର କପଡ଼ାଟେ ନେଇଯାଇଛେଁ। ଆଉ ଅସ୍ତର କପଡ଼ାରେ ଏନ୍ତା ପକେଟ୍ ଗୁଟେ ଲଗେଇ ଦେଇଛେଁ, ଆଉ ତାର୍ ପରେ ଏଟାକେ ଆମେ ଇଥିକା ଲଗାମା। ତ ଦେଖୁନ୍, ଏନ୍ତା ଚେନ୍ ଯେନ୍ ଜାଗାରେ ଲଗେଇଛୁଁ, ସେ ଜାଗାରେ ଦେଖୁନ୍ ଏନ୍ତା ଉଲ୍ଟା ହିସାବେ ସିଲେଇ କରିଦେମା, ଆଉ ତାର୍ ପରେ ସିଧା କରିଦେମା। ତାର୍ ପରେ ଆଉ ଗୁଟେ ସାଇଡ୍ରେ ଭି ହେନ୍ତା ଲଗେଇଦେମା ଅସ୍ତର କପଡ଼ାକେ ଆଉ ଏଟା ସିଲେଇ କରିଦେମା। ଦେଖୁନ୍, ଏନ୍ତା କରି ଲଗେଇଦେବେ ଆଉ ଏଟାକେ ସିଲେଇ କରିଦେବେ। ତ ଏଟା ଭି ସିଲେଇ କରିଦେଲି। ତାର୍ ପରେ ଆମେ ଅସ୍ତର କପଡ଼ାକେ ଅଲଗା କରିଦେମା ଆଉ ଫର୍ମ ଆଉ ବ୍ଲାଉଜ୍ କପଡ଼ା ଯେନ୍ ସିଲେଇ ଥିଲା ସେଟାକେ ଅଲଗ୍ କରି ରଖିଦେମା। ଆଉ ତାର୍ ପରେ ଦେଖୁନ୍, ଏଟା ଏନ୍ତା 2-2 ଇଞ୍ଚି ନେଇଯାଇଛେଁ, ଆପଣମାନେ 1.5-1.5 ଇଞ୍ଚି ନେବେ ହେଲେ ଭି ହେବା। ଆମେ ଚାରି ସାଇଡ୍ରେ ଏନ୍ତା 2-2 ଇଞ୍ଚି ନାପିଦେମା ଆଉ ଚିହ୍ନା ଦେଇଦେମା ଆଉ ତାର୍ ପରେ କଟ୍ କରିଦେମା। ତ ଦେଖୁନ୍, ଚାରି ସାଇଡ୍ ଆଡ଼େ ଏନ୍ତା କଟ୍ କରିଦେବେ। ତ ଏଟା ଗୁଟେ ସାଇଡ୍ରେ କଟ୍ କରି ସାରଲା ପରେ ଆମେ ଆଉ ଗୁଟେ ସାଇଡ୍ର ଦୁଇ ଭାଗକେ ଆମେ ଏନ୍ତା କଟ୍ କରିଦେମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ସିଲେଇ କରିଦେବେ। ତ ସାଇଡ୍ ସାଇଡ୍ରେ ସିଲେଇ କରିଦେଲି। ତାର୍ ପରେ ଯେନ୍ ଏକ୍ସଟ୍ରା ଚେନ୍ ଅଛେ ସେଟାକେ ଆମେ କଟ୍ କରି କରି ଅଲଗେଇ ଦେମା। ଆଉ ଦେଖୁନ୍, ଏଟାକେ ଏନ୍ତା କରି ଏଟାକେ ସିଲେଇ କରିଦେବେ। ତ ଏନ୍ତା କରି ଆମେ ଚାରିହି କୁହ୍ନାକେ ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରିଦେଲି ଚାରିହି କୁହ୍ନାରେ। ଆଉ ଗୁଟେ ସାଇଡ୍ରେ ଏନ୍ତା ଖୁଲା ରଖିଛେଁ। ତ ଗୁଟେ ସାଇଡ୍ରେ ଏନ୍ତା ଖୁଲା ରଖବେ ହେଲେ କାଣା କି ଏନ୍ତା ସିଧା କରବାର୍ ଲାଗି ସୁବିଧା ହେସି। ତ ତ ଆମେ ଏଟା ଗୁଟେ ସାଇଡ଼୍‌ରେ ଯେନ୍ ଖୋଲା ରଖିଥିଲା, ସେ ସାଇଡ଼୍‌ରେ ଏନ୍ତା କରି ବାହାର କରିଦେମା ଆଉ ଏଟାକେ ସିଧା କରିଦେମା। ତ ଦେଖୁନ୍, ଏନ୍ତା କରି ଏଟାକେ ଭଲସେ ସିଧା କରିଦେବେ। ଆଉ ତାର୍ ପରେ ଆମେ ଯେନ୍ଟା ଖୋଲା ରଖିଥିଲା, ସେଟାକେ ଏନ୍ତା ବାହାର କରିଦେମା ଆଉ ଏଟାକେ ଏନ୍ତା କରି ସିଲେଇ କରିଦେମା। ତ ଦେଖୁନ୍, ଏଟାକେ ସିଲେଇ କରିଦେମା। ତ ଏଟା ସିଲେଇ କରିଦେଲି। ତାର୍ ପରେ ଏଟାକେ ଏନ୍ତା ଭିତରେ ଏକା ଭରିଦେମା। ଆଉ ଇଟା ଆମର୍ ଯେନ୍ ଚେନ୍ ପାଖେ ଅଛେ, ସେଟାକେ ଆମେ ଏନ୍ତା ବସବାର୍ ବାଗିର୍ ଇଟାକେ ସିଲେଇ କର୍ମା। ତ କାଣା କର୍ମା, ଦେଖୁନ୍, ଇଟା ହ୍ୟାଣ୍ଡଲ୍ ଲାଗି ଏନ୍ତା 14 ଇଞ୍ଚିର ନେଇଯାଇଛେଁ ଲମ୍ବାଟା। ଆଉ ଇଟାକେ ଆମେ ଲଗାମା। ତ ଆପଣମାନେ ହ୍ୟାଣ୍ଡଲ୍‌କେ ଆଗରୁ ବି ଲଗାବେ ଆଉ ପଛେ ଲଗାଲେ ବି ହେସି। ତ ଦେଖୁନ୍, ଆମେ ଇଟା ମିଡିଲ୍‌କେ ବାହାର କର୍ମା। ତ ଏନ୍ତା କରି ଇଟା ମିଡିଲ୍‌କେ ବାହାର କରି ତାର୍ ପରେ ଆମେ ଦୁହି ସାଇଡ଼୍‌ରେ 2-2 ଇଞ୍ଚି ଏନ୍ତା ସାଇଡ଼୍ ସାଇଡ଼୍‌ରେ ଚିହ୍ନା ଦେଇଦେମା। ଆଉ ତାର୍ ପରେ ଯେନ୍ ଜାଗାରେ ଚିହ୍ନା ଦେଇଛୁଁ, ହ୍ୟାଣ୍ଡଲ୍‌କେ ଲଗାମା। ତ ଏନ୍ତା କରି ଇଟାକେ ଆମେ ସିଲେଇ କରିଦେମା। ତ ହ୍ୟାଣ୍ଡଲ୍ ବି ସିଲେଇ ହେଇଯିବା ଆଉ ଚେନ୍‌ଟା ବି ବସବାର୍ ସିଲେଇ ହେଇଯିବା। ତ ଦେଖୁନ୍, ଫ୍ରି ଅଫ୍ କଷ୍ଟରେ କେତେ ବଢ଼ିଆ, ଯେନ୍ଟାକି ଆମେ ମାର୍କେଟରୁ କିଣି ଆନସୁଁ, ଏଇଟା ଆମେ ଘରେ ନିଜେ ଫ୍ରି ଅଫ୍ କଷ୍ଟରେ ବନେଇ ପାର୍ମା ବିନା ଖର୍ଚ୍ଚରେ। ତ ଦେଖୁନ୍, ଭିତରେ ବି ପକେଟ୍, ଆମେ ପଇସା ରଖିପାର୍ମା, ମୋବାଇଲ୍, ଆମର୍ ଯେତ୍କି ବି ମେକଅପ୍ ସାମାନ ଅଛେ, କେନ୍କେ ଧରିକରି ଗଲେ ଏଇଟା ନେଇପାର୍ମା। ତ ସେକେଣ୍ଡ ଆଇଡ଼ିଆ ଦେଖୁନ୍, ଏନ୍ତା ଟୁକଡ଼ା କପଡ଼ାକେ ଫାଷ୍ଟ ସିଲେଇ କରିଦେଇଛେଁ ସିଧା, ଆଉ ତାର୍ ପରେ ସେଟାକେ ଉଲ୍ଟେଇ କରି ଆଇରନ୍ କରିଦେଇଛେଁ। ତ ଦେଖୁନ୍, ଏନ୍ତା ଚୁଡ଼ି ନେଇଯିବେ, ଯେନ୍ ଚୁଡ଼ି କି ବେକାର ଘରେ ପଡ଼ି ରହିଥିସି କି କେନ୍ଥିର୍ କଲର୍ ଛାଡ଼ି ଯାଇଥିସି, ତ ସେହି ଚୁଡ଼ିକେ ଆମେ ଏନ୍ତା ନେଇଯିମା ଆଉ ଏଟାକେ ତିନ୍ଟାକେ ଜଏଣ୍ଟ କରିଦେମା। ତ ଏନ୍ତା ଗ୍ଲୁ ଗନ୍ ସାହାଯ୍ୟରେ ମୁଇଁ ଏଟା ତିନ୍ଟାକେ ଜଏଣ୍ଟ କରିଦେଲି। ତାର୍ ପରେ ଦେଖୁନ୍, କପଡ଼ାକେ ନେଇଯିବେ ଯେନ୍ଟାକି ସିଲେଇ କରିଥିଲା, ଆଉ ସେହି କପଡ଼ାକେ ଏନ୍ତା ଚୁଡ଼ିରେ କଭର୍ କରିଦେବେ। ତ ଆମେ ଚୁଡ଼ିଟା ଯେନ୍ତା ନି ଦିସ୍ବା, ହେନ୍ତା ହିସାବେ ଚୁଡ଼ିକେ କପଡ଼ା ସାହାଯ୍ୟରେ କଭର୍ କରିଦେମା, ସବୁକେ ଏନ୍ତା କଭର୍ କରିଦେମା। ଆଉ ତାର୍ ପରେ ଦେଖୁନ୍, ଲାଷ୍ଟକେ ଏଟା ଅଠା ଟିକେ ଦେଇଦେବେ ଆଉ ଯେନ୍ ଏକ୍ସଟ୍ରା କପଡ଼ା ଥିବା ସେଟାକେ କଟ୍ କରିଦେବେ। ତ ଦେଖୁନ୍, ଏନ୍ତା କଟ୍ କରିଦେଲି। ତାର୍ ପରେ ଦେଖୁନ୍, ତାର୍ ଲୁକ୍‌ଟା ଏନ୍ତା ଦେଖାଯାଉଛେ। ତାର୍ ପରେ ଆମେ ଏଥିକା ଷ୍ଟୋନ୍ ଲଗାମା। ତ ଦେଖୁନ୍, ଏନ୍ତା ଅଠା ଟିକେ ଟିକେ ଦେଇଦେମା, ତାର୍ ପରେ ଷ୍ଟୋନ୍ ମାନକୁ ଲଗେଇଦେମା। ତ ଦେଖୁନ୍, ଏନ୍ତା ଷ୍ଟୋନ୍‌କେ ଯେତ୍କି ଅଛେ ଆମେ ଇତାର୍ ରାଉଣ୍ଡଟା ସବୁ ଆମେ ଚୁଡ଼ିର ସବୁକେ ଲଗେଇଦେମା। ତ ଆପଣଙ୍କର ପାଖେ ଯେନ୍ତା ଷ୍ଟୋନ୍ ଥିବା ହେନ୍ତାଟା ଲଗାବେ, ଷ୍ଟୋନ୍ ହଉ କି ମୋତି ହଉ, ହେଟା ନେଇପାରବେ। ଆପଣଙ୍କର ଶାଢ଼ୀର ମ୍ୟାଚିଂରେ ଯେନ୍ତା ଷ୍ଟୋନ୍ ଲାଗ୍ବା, ହେନ୍ତା ଷ୍ଟୋନ୍ ନେଇଯିବେ ଆଉ ବନାବେ। ତ ଦେଖୁନ୍, ଇଟା ମୁଇଁ ଚାରିଟା ଚୁଡ଼ି ଏନ୍ତା ବନେଇଛେଁ। ଆଉ ତାର୍ ପରେ ଏଟାକେ ଆମେ ଶୁଖବାର୍‌କେ ଦେମା 5-10 ମିନିଟ୍। ତାର୍ ପରେ ଶୁଖିଗଲା ପରେ ଦେଖୁନ୍, ଏଟାକେ ଏନ୍ତା ମ୍ୟାଚିଂ ବନାମା। ଆମେ ଶାଢ଼ୀ ଯେତେବେଲେ କିଣସୁଁ, ଶାଢ଼ୀର ମ୍ୟାଚିଂ ଚୁଡ଼ି ବି କିଣସୁଁ। ତ ଏନ୍ତା ଆମେ ନିଜେ ଘରେ ଏକା ବନାମା ହେଲେ ଆମର୍ ପଏସା ବି ବଚତ୍ ହେଇପାରବା। ତ ଦେଖୁନ୍, କେତେ ସୁନ୍ଦର୍ ଚୁଡ଼ି ବନିଗଲା। ତ ତାର୍ ପରେ 3 ନମ୍ବର୍ ଆଇଡ଼ିଆକେ ଯିମା। 3 ନମ୍ବର୍ ଆଇଡ଼ିଆରେ ଦେଖୁନ୍ କାଣା ଅଛେ। ଏନ୍ତା କପଡ଼ା ଛୋଟ୍ ଛୋଟ୍‌ଟା ଯେନ୍ ବଞ୍ଚିଥିଲା, ସେଟାକେ ନେଇଯିମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ହିସାବେ ସୁଜି ସୂତା ନେଇକରି ଏଟାକେ ସିଲେଇ କରିଦେମା। ତ ଏଇଟା ବି ଏନ୍ତା ମୁଡ଼ିଦେମା ଆଉ ଗୁଟେ କପଡ଼ାକେ, ଆଉ ତାର୍ ପରେ ଏଟାକେ ବି ଏନ୍ତା ସିଲେଇ କରିଦେମା। ଆଉ ଭଲ୍ କରି ଏଟାକେ ଆମେ ଏନ୍ତା ରାଉଣ୍ଡ ରାଉଣ୍ଡ କରି ସୂତାକେ ଏନ୍ତା ଭଲ୍‌ସେ ଟାଇଟ୍ କରି ବାନ୍ଧିଦେମା। ତ ଦେଖୁନ୍, ଏନ୍ତା ଟାଇଟ୍ କରି ବାନ୍ଧିଦେଲେ, ତାର୍ ପରେ ଦେଖୁନ୍, ଏନ୍ତା କ୍ଲିପ୍ ଗୁଟେ ନେଇଯିବେ ଆଉ କ୍ଲିପ୍‌କେ ଇତାର୍ ଉପରେ ଏକା ଏନ୍ତା ରଖିକରି ଇଟାକେ ବି ଆମେ ସୂତା ଯେନ୍ ଆମେ ରାଉଣ୍ଡ ରାଉଣ୍ଡ କରି ବାନ୍ଧିଥିଲା, ସେଇଥିରେ ଇଟାକେ ବି ଏନ୍ତା କରି ବାନ୍ଧିଦେମା। ଆପଣମାନେ ଅଠା ଦେଇକରି ବି ଏନ୍ତା ଲଗେଇ ପାରବେ କ୍ଲିପ୍‌କେ। ତ ତ ଅଠା ଲଗାଲେ ଛାଡ଼ି ଯାଏସି, ହିଟି ଯାଏସି। ତ ଏନ୍ତା ସୁଜି ସୂତାରେ ସିଲେଇ କରିଦେଲେ ବହୁତ ହି ଷ୍ଟ୍ରଙ୍ଗ ରହେସି। ତ ଦେଖୁନ୍ ଫ୍ରେଣ୍ଡମାନେ, ଆପଣମାନେ ଏନ୍ତା ଉପର ଜାଗାରେ ଷ୍ଟୋନ୍ ଭି ଲଗେଇ ପାରବେ। ତ ମୁଇଁ ଏନ୍ତା ପ୍ଲେନ୍ ରଖିଦେଇଛେଁ, ଷ୍ଟୋନ୍ ଲଗାଲେ ବହୁତ ହି ସୁନ୍ଦର ଦେଖାଯିବା। ଶାଢ଼ୀର ମ୍ୟାଚିଂ ବନିଗଲା। ତ ଦେଖୁନ୍, ଶାଢ଼ୀ, ବ୍ଲାଉଜ୍, ତାର୍ ସାଙ୍ଗେ ଭେଣ୍ଟି, ଚୁଡ଼ି ଆଉ କ୍ଲିପ୍ ଆମର୍ ଫ୍ରି ଅଫ୍ କଷ୍ଟରେ ବନଲା। ତ ଏନ୍ତା ଟିକେ ଟିକେ ଆଇଡ଼ିଆ ଲଗାମା ହେଲେ ଆମେ ନିଜେ ଗୃହିଣୀମାନେ ଘରେ ଏକା ପଏସା ବଚତ୍ କରିପାରମା, ଯେନ୍ଟା କି ଆମେ ମାର୍କେଟରେ ପଏସା ଖର୍ଚ୍ଚ କରିଦେଇଛୁଁ, ସେଟା ବଚତ୍ ହେଇପାରବା। I Hope A idea ଭଲ୍ ଲାଗିଥିବା।